ତ ଆପଣମାନଙ୍କର କ୍ୱେଶ୍ଚିନ୍ ଥିଲା ଯେ ସାର୍, ଆପଣ ମାଇ ଜିଓରୁ କେନ୍ତା କରି ଜିଓ ଏୟାର ଫାଇବରକେ ରିଚାର୍ଜ କରମୁ କହୁଥିଲେ। ତ ସେ କ୍ୱେଶ୍ଚିନ୍କେ ରିଲେଟେଡ୍ ନେଇକରି ସେ ଭିଡ଼ିଓଟା ଆସିଛେ, ବନେଇଛେ। ଦେଖୁନ୍, ଆପଣକେ ସ୍କ୍ରିନ୍ ରେକର୍ଡ଼ିଂ କରି ଦେଖେଇ ଦଉଛେ। ମାଇ ଜିଓ ଓପନ୍ କଲେ, ମାଇ ଜିଓ ଓପନ୍ କଲେ ଇନ ଆପଣଙ୍କର ମୋବାଇଲ୍ ନମ୍ବର ଗୋଟେ ମାଗୁଛେ, ଇନ ଜିଓ ଫାଇବର ନମ୍ବର। ଜିଓ ଫାଇବର ନମ୍ବର ଜାଣିଛନ୍ ବୋଲେ ଆପଣ ଜିଓ ଫାଇବର ନମ୍ବରରୁ ଲଗ୍ଇନ୍ କରିପାରବେ, ନାଇଁ ତ ମୋବାଇଲ୍ ନମ୍ବରରୁ ଲଗ୍ଇନ୍ କରିପାରବେ। ତ ଆପଣ ମୋବାଇଲ୍ ନମ୍ବରରେ ଲଗ୍ଇନ୍ କଲେ, ମୋର ମୋବାଇଲ୍ ନମ୍ବର ଦଉଛେ ଇନ, ଯେନ୍ଟାକି ଜିଓ ଫାଇବର ରେଜିଷ୍ଟର ଅଛେ ବୋଲେ ବି ଦେବେ, କି ଆପଣ ଯଦି ନର୍ମାଲ୍ ଜିଓ ନମ୍ବର ଅଛେ ବୋଲେ ସେଟା ବି ଆପଣ ଲଗ୍ଇନ୍ କରିପାରବେ। ଏଥିରେ ଏଲାଉ କଲେ OTP ଆସବା। ଏବେ OTP ଦେଲି ମୁଇଁ। ହେଲା, ଏଲାଉ କଲି। ଏଲାଉ କଲି, କଲା ପରେ ଦେଖୁନ୍, ଇଟା ଆପଣଙ୍କର ମୋବାଇଲର ଡିଟେଲ୍ସ ପଲେଇ ଆସଲା। ମୋବାଇଲନେ କେତେ GB data ଅଛେ, କେତେ GB ସରଲାନ, ସବୁ ଡିଟେଲ୍ସ ପଲେଇ ଆଇଲା। ତାପରେ ଇନ ଦେଖୁନ୍, ଇନ ଏରୋ ଚିହ୍ନ ଗୋଟେ ଦେଇଛେ, ଏଇଟା ମାରଲେ, ମାରଲା ପରେ ସୁଇଚ୍ ଆକାଉଣ୍ଟ ବୋଲି ଦେଇଛେ, ସୁଇଚ୍ ଆକାଉଣ୍ଟକେ ମାରବେ ଆପଣ। ତାପରେ ନ୍ୟୁ ଲିଙ୍କ ଆକାଉଣ୍ଟକେ ମାରବେ। ଏଥିରେ ଆପଣ ଦେଖୁନ୍, ମୋବାଇଲ, ଜିଓ ଫାଇବର, ୱାଇଫାଇ ଆଉ ହେଟୱେ ଦେଇଛେ। ତ ଆପଣ ଜିଓ ଫାଇବରକେ ସିଲେକ୍ଟ କରବେ ଏଥିନେ। ଏଥିନେ ଜିଓ ଫାଇବର ସିଲେକ୍ଟ କଲା ପରେ ଆପଣ ଜିଓ ଫାଇବରରେ ଯେନ୍ ଲିଙ୍କ ଥିବା ମୋବାଇଲ ନମ୍ବରଟା, ରେଜିଷ୍ଟର ଥିବା ମୋବାଇଲ ନମ୍ବରଟା, ସେଟା ଦେଇଦେବେ। ସେଟା ଦେଲା ପରେ ଆପଣଙ୍କର ଜେନେରେଟ୍ OTP ହେବା, OTP ଯିବା ଆପଣ ଯେନ୍ ରେଜିଷ୍ଟର ନମ୍ବରରୁ, ତାପରେ ସେଟା ଲଗ୍ଇନ୍ ହେବା ସାର୍। ତ ଅଲରେଡ଼ି ମୁଇଁ ଲଗ୍ଇନ୍ ଅଛି ନା, ସେଟା ଆପଣଙ୍କୁ ଦେଖେଇ ଦଉଛେ କେନ୍ତା ଆସବା। ଲଗ୍ଇନ୍ ହେଇସାରିଲେ ଆପଣ ଇନକେ ଯିବେ, ମୋବାଇଲ ପ୍ରିପେଡ୍ ଯେନ୍ ମୋବାଇଲ ନମ୍ବର ଦେଇଛେ, ଏ ପାଖେ ଯେନ୍ ଆପଣ ଏରୋ ଚିହ୍ନ ଗୋଟେ ଦେଇଛେ, କ୍ଲିକ୍ କରବେ। କ୍ଲିକ୍ କଲା ପରେ ସୁଇଚ୍ ଆକାଉଣ୍ଟ କରବେ। ଦେଖୁନ୍, ତଲେ ଗୋଟେ ଆସିଗଲା ଆପଣଙ୍କର ଜିଓ ଏୟାର ଫାଇବର ସୌରଭ ମୁଣ୍ଡ ବୋଲି। କ୍ଲିକ୍ କଲେ ଆପଣ, କ୍ଲିକ୍ କଲା ପରେ ଆପଣଙ୍କର ଏଇଟା ଡିଟେଲ୍ସ ପଲେଇ ଆସିଲା ଜିଓ ଫାଇବରର। ଜିଓ ଫାଇବରରେ ଆପଣଙ୍କର ବିଲ୍ ଯଦି ଏନ ଜେନେରେଟ୍ ହେଇଯାଇଛେ ବେଲେ ଆପଣ ବିଲ୍ ଦେଖାବା, ବିଲ୍ ପେମେଣ୍ଟ କରିବେ ଆପଣ ଏଥିରୁ। ଆପଣ ଡାଇରେକ୍ଟ ଫୋନ୍ପେରୁ ପେମେଣ୍ଟ କରିପାରିବେ। ଦେଖୁନ୍, ଏଇଟା 706 ଦେଖାଉଛେ, ମୁଇଁ ପେ ନାଉ ମାରଲି ଏଇଟା। ପେ ନାଉ ମାରଲା ପରେ ସାର୍, ଇନ ଆପଣ ସିଲେକ୍ଟ କଲେ 706ଟା, ପେ ମାରବେ। ପ୍ରୋସେସିଂ ହଉଛେ। ଫୋନ୍ପେ ମୁଇଁ ସିଲେକ୍ଟ କରିବି ବେଲେ ଫୋନ୍ପେରୁ କରିପାରିବି, ଗୁଗଲ୍ ପେ ସିଲେକ୍ଟ କଲେ ଗୁଗଲ୍ ପେରୁ କରିପାରିବି, ବୋଲେ ସି ଅଲ୍କେ ମାରବେ ବେଲେ ଆପଣ ସବୁ ପେମେଣ୍ଟ ମେଥଡ଼ଟା ଦେଖିପାରିବେ। ଫୋନ୍ପେ, ଗୁଗଲ୍ ପେ, ଭୀମ୍ ଅଛେ, ଆଉ UPI ID ଦେଇକରି ବି ଆପଣ ପେମେଣ୍ଟଟା କରିପାରିବେ ସାର୍। ତ ଇ ଥ୍ରୁରୁ ଆପଣ କରିପାରିବେ। ଏଇଟା ହେଲା ଆପଣଙ୍କ ରିଚାର୍ଜର ପ୍ରୋସେସଟା। ଆଉ ଗୋଟେ ଭିଡ଼ିଓରେ ମୁଇଁ ଆପଣଙ୍କୁ ବତେଇଦେବି ଯେ, ଯେନ୍ତାକି ଆପଣଙ୍କର ୱାଇଫାଇର ନାଁ କେନ୍ତା କରି ଚେଞ୍ଜ କରିବେ ଓ ଆପଣଙ୍କର ପାସୱାର୍ଡ଼ କେନ୍ତା କରି ଚେଞ୍ଜ କରିବେ। ତାପରେ ରେଜିଷ୍ଟର ମୋବାଇଲ ନମ୍ବର ଆପଣ କେନ୍ତା ଚେଞ୍ଜ କରିବେ, ଏସବୁ ରିଲେଟେଡ଼୍କେ ନେଇକରି ମୁଇଁ ଗୋଟେ ଗୋଟେ ଛୋଟ ଛୋଟ ଭିଡ଼ିଓ ମାନେ ବନେଇଦେବି। ଆପଣ ଯେନ୍ଟା ଦରକାର ଅଛେ, ଆପଣ ସେଟା ଦେଖି ପାରବେ ଆଉ। ଠିକ୍ ଅଛି ସାର୍, thank you sir.